ଦେଖ, ଇଟା ମସ୍ତ ମାରି ସରାଲିନ ପିଲାରା। ଇଟା ଇ ଲାଇନ୍ ପୁରା ଏନ୍ତା ନା ମାରି ନେବାର ଅଛେ ପୁରା। ହେ ତ ଇଟା ପୁରା ସବୁ କ୍ଲିୟର କରବାର ଅଛେ। ହାଏ ଗାଇସ୍, ଗୁଡ୍ ମର୍ଣ୍ଣିଂ। ଆଜର ମୋର୍ ବ୍ଲଗ୍ ଭିଡ଼ିଓ ଦେଖ, ଆମେ କାମ୍ ଏବେ ଆଇଲୁନ। ବାକି ମୁଇଁ ବି ଭଲ୍ ଅଛେଁ, ଆପଣମାନେ ଖୁସି ଥିବେ। କାଣା କହେମା, ଯେନ୍ତା ଚାଲିଛେ ଭଲ୍ ଚାଲିଛେ ଲାଇଫ୍। ଇଆଡ଼େ କାମ୍ କରୁଛୁଁ। ଏବେ କାମ୍ ଦେଖ, ଇଟା ବେକର ଆନିଛେ ମୁଇଁ, ଇଟା ମାରୁଛେଁ। ଆର୍ କାଣା, ଏବେ ଆଗକେ କଣ୍ଟିନ୍ୟୁ ଇଟା ମାରମା। ଦେଖ, ସେଟା ତୁଡ଼ବାର୍ ଛାଡ଼ିକିନା ଏବେ ମାଲ୍ ଆଇଲା କେ, ମାଲ୍ ଏବେ କଲମ୍ ଭରମୁ। ମୁଇଁ ତଲେ ଅଛେ, ଏଟା ଗାଡ଼ି ଅଛେ, ଦେଖୁଥିବ, ଯେନ ମାଲ୍ ଅଛେ। ଦେଖ, ଏଟା ଲିକ୍ ଅଛେ ସେ ଆଡ଼, ସେଠିକି ନେଇକିନା ଗାଡ଼ି ଅଛେ। ଆଗକେ ଦେଖ। ତ ଏଇଟା ଆମେ ବସିଛୁଁ, ଗାଡ଼ି ନାଇଁ ଆବାର୍, ଲିକ୍ ଉପରେ ଅଛେ ଗାଡ଼ି ଧରିକିନା। ଗାଡ଼ି ଲାଗିଛେ, ମୁଇଁ ଏଟା ଛୋଡ଼ ଉପରେ ବସିଛେ। ଏଟା ମୁଁ ଗାଡ଼ି ଲଗେଇଛେ, ଗାଡ଼ି ନାଇଁ ଆସବାର୍। ଟ୍ୟୁବ୍ ଦୁଇଟା ବି ଭରି ଦେଲୁନେ ଆମେ, ଦୁଇଟା ଟ୍ୟୁବ୍ ଭରି ଦେଲୁନେ, ଅଛନ୍ ଲେବଲ୍ କରବାର୍ ଅଛେ। ତେନେ ବି ଗାଡ଼ିଟା ନାଇଁ ଆସବାର୍, କାଁ କରବ? 1 ବାଜି ଗଲାନ, ମାଲ୍ ନାଇଁ ସରବା ତାଲି, କେତେବେଲକେ ସରବା ଦେଖା ହଉଛେ। ଦେଖ। ମୁହଁ ସୁଖେଇକିନା ବସିଛନ୍, କେତେବେଲକେ ସରବା ଯେ, ଜଲଦି ସରବା, ଦେଖାଇ ଯିମା ବୋଲୁଛୁ। ମାଲ୍ ସରିଗଲା, ଦେଖ, ବହୁତ ଖୁସି ଲାଗୁଛେ, ଏବେ ଖାଇ ଯିମା। ଦେଖ, ଗାଡ଼ି ଦଉଛନ୍। ଆମେ ଯାଉଛୁ। ଖାଇକିନା ଏବେ ଆଇଲୁ ନା, ଏବେ କମରାକେ ଯାଉଛେ, ଖାଇମୁ, ତାପରେ ଯିମା। କେତେ କୁର୍ଚି ଦଉଛେ ଯେ। ଆମେ ଆସିଲୁ ନା, ଏବେ ଲାଇଟ୍ ଲଗାମୁ। ଦେଖ, ଏଇଟା ସ୍ଲାବର ତଲେ ଗୋଟେ ଲାଇଟ୍ ଲଗାଲୁନେ ଏବେ, ଏଇଟା ଜଷ୍ଟ ଇଆଡ଼। ତାପରେ ଦେଖ, ଏଇଟା ତାର ହେଇଛେ ସେ ଆଡ଼େ ନୁ। ତାପରେ ସେ ଆଡ଼େ ଯିମି, ଆର୍ ଗୋଟେ ଲଗାବାର ଅଛି ସେ ଆଡ଼େ, ତିନିଟା ଲଗାମୁ। ତାପରେ ଉପରେ ଅଛି କେତେଟା, ତାପରେ ଉପରେ ଯିମା। ଆଗେ ତଲରଟା ଲଗାମା। ଚାଲ, ଦେଖ। ପିଲାମାନେ ଖୁବ୍ ଅଛେ ହୋ, କାଁ କର। ଦେଖ, ହେ ଆଡ଼େ ଗୋଟେ ନିଆ ହେଇଛେ, ଏଇଟା ବାନ୍ଧୁଛନ୍। ଏଟା ମୁଇଁ ତାର ଧରିଛେ, ଦେଖ, ଆର୍ ଏଟା ଗୋଟେ ଦେଖ, ବାନ୍ଧା ହେଲାନ। ଏବେ ଏଟା ସରବା, ବାସ୍ ଟିକେ ଲାଇଟ୍ ଟିକେ ଚେକ୍ କର୍ମା, ତାପରେ ଉପରେ ଯିମା। ଲାଇଟ୍ ଚେକ୍ କରେଇଥିଲୁ, ଲାଇଟ୍ ଏବେ ଠିକ୍ ଜଲୁଛେ। ଏବେ ଯିମା ଉପରକେ ଲଗେଇ। ଖରା ଦେଖ କେନ୍ତା କରୁଛେ, ଏବେ ସ୍ଲାବ ଡଲା ହେବା। ତାପରେ ଏବେ ଆମେ ଲାଇଟ୍ ଲଗାମା। ଦେଖ, ଏଇଟା କେଚରା କୁଚରି ସାଫ କରବା ପଡ଼ବା। ଲାଗିଛେ, ଦେଖ, ଖୋଲା ହେବା ଅଛନ୍। ଦେଖ, ଏଇଟା ଆମେ ଲାଇଟ୍ ଖୋଲିକିନା ଆନଲୁନେ, ଏଇଟା ତିନିଟା ରଖା ହେଇଛେ। ଲଗାମା ଏଥି, ଗୋଟେ ଲାଗିଛେ ନା, ଚାରିଟା ଲଗାମା। ଦେଖ, କଲମ ଭରା ହେଇଛେ। ଏଇ ଆଡ଼େ ନୁ ଏତ୍କି ଅଛେ। ଦେଖ, ଏଇଟା ଲାଇଟ୍ ଦିଆଗଲା ନା, ଏବେ ଉପରକେ ଯାଉଛେ, ଜଲବାଟା ତମକେ ଦେଖାମି। ଲାଇଟ୍ ଜଲୁଛେ, ଲାଇଟ୍ ବାନ୍ଧି ସରଲୁ ନା, ଏଛେନ୍ ଯିମା ଗାଧି ପାଧି କିନା, ତାପରେ ସାଧା ହେମା। ଆଜର ଭିଡ଼ିଓ ଏତି ସମାପ୍ତ ହଉଛି, ବ୍ଲଗ୍ ଭିଡ଼ିଓ। ବାକି ଲାଇକ୍ କରବ, ସପୋର୍ଟ କରବ ଭାଇ। ଏ ନୂଆ ନୂଆ ବନାବାଟା ଭାଇ, ଟିକେ ଭଲ୍ ବି ନାଇଁ ହୁଏ, କାଁ କରବ। ଚାଲ, ବାକି ରାତିରେ କୋସିସ୍ କର୍ମା ଆର୍ ଭିଡ଼ିଓ ବନାବାର୍।